Hello guys, welcome to my mini vlog. ତ ଘରେ ମୁଇଁ ଏନ୍ତା ଉଣ୍ଡି ଘେସିରି ଲାଗୁଥିଲି, ଲାଇନ୍ ପଲାଲା ବେଲେ ମୁଇଁ ଭାବି ପକାଲି କିଛି ଗୁଟେ ଯୋଉ ବନାମା ଖାଏମା। ଆଲୁ ଯୁଡ଼େ ନେଇକିରି ଏନ୍ତା ଧୁଇ ଧୁଆ ପକାଲି, ତାକେ ଆଲୁକେ ଏନ୍ତା ଚତରେଇ ଦେଲି। ତାର୍ ବାଦ ପାତଲା ପାତଲା ଏନ୍ତା କାଟି ଦେଇକିରି ତାକେ ଏନ୍ତା ରଖିଦେଲି। ତାର୍ ବାଦ ଲୁନ୍ ଟିକେ, ହଲ୍ଦି ଟିକେ, ମର୍ଚି ଗୁଣ୍ଡା ଟିକେ ଆଉ ଫୁଡ୍ କଲର୍ ଟିକେ ଦେଇଦେଲି, ବୁଝଲ? ହେନୁ ଅଣ୍ଡା ଯୁଡ଼େ ଆନଲି, ଆର୍ କେନ୍ତା ଫଟେଇ ଦେଲି। ଫଟେଇ ସାରିଲା ପରେ କେଶରକେ ଅଲଗା ଆଉ ସେ ତାକେ ଅଲଗା, ସେ ତାକେ କାଁ କହେସନ୍ ଜାନିନି, କିନ୍ତୁ ଦୁଇଟାକେ ଅଲଗା ଅଲଗା ରଖିଦେଲି। ଆଉ ଦୁହିନେ ହଲ୍ଦି ଟିକେ, ମର୍ଚି ଗୁଣ୍ଡା ଟିକେ ଆଉ ଲୁନ୍ ଟିକେ ଦେଇକିରି ଏନ୍ତା ଘାଣ୍ଟି ଦେଲି। ତାର୍ ବାଦ ତାୱାକେ ପକେଇ ଦେଲି ଆଉ ଆଲୁକେ ଏନ୍ତା ଦେଇଦେଲି। ହେନୁ ଆଲୁର ଭାଉଁରେ ଏନ୍ତା ଇଏ ଚୁକୁ ଚୁକୁ କରି ଦେଇକିରି ଏନ୍ତା ଗୁଲୁ ଗୁଲୁ କରିଦେଲି। ତାର୍ ବାଦ ହେନେ ରହିଯିବାକେ ଭାବୁଥିଲି ଯେ ଖସରିକିରି ଏନ୍ତା ପଲେଇ ଆଇଲା। ତାକେ ଝୁମା ଲାଗୁଥିଲା ବେଲେ ଉଣ୍ଡି ଘେସିରି ସେ ବି ଲାଗୁଥିଲା ମୋର୍ ବାଗି। ଫିର୍ ବି ଆଉ ଥରେ ଏନ୍ତା ବନାଲି ଯେ ଇଟା ପୁରା ଆମଲେଟ୍ ହେଇଗଲା, ଆଲୁ ଆମଲେଟ୍ ହେଇଗଲା ଇଟା। ଇଟା ମୋର୍ ନୂଆ ଭେରାଇଟି ଆଲୁ ଆମଲେଟ୍, କିଏ ଖାଇବ ବୋଲି ଆସ। ଯେନ୍ତା କି ମୁଇଁ ଏଖେନ୍ ଠୁସି ଦେସି ଏନ୍ତା, ଏନ୍ତା ହଉଛେ ଆଲୁ ଆମଲେଟ୍। କିଏ ନି ବନେଇ, କିଏ ନି ଖାଇ ବେଲେ ଆଲୁ ଆମଲେଟ୍ ଖାଇବ। ଏତ୍କିନେ ମୋର୍ ବ୍ଲଗ୍କେ ଏଣ୍ଡ କଲି। ଟାଟା।